ହ୍ୟାଲୋ ଗାଇସ୍, ସମସ୍ତଙ୍କୁ ରାଧେ ରାଧେ। ହୋଲି ଆଙ୍କି ଯିବା ଲାଗି ବାହାରି ପଡ଼୍ସି ବାହାରକେ। ଫାଇନାଲି ହୋଲି ଆଙ୍କବା ଲାଗି ପହଞ୍ଚି ଯାଏସି ମୁଇଁ। ଇଆଡ଼େ ଯେ ଲୋକମାନେ ପୁଦୁ ପୁଦୁ ଡେଗି ସାରିଥିସନ୍ ନା। ହୋଲି ହୁଲା ଆଙ୍କି ସାରିଲା ପରେ ମୁଇଁ ପଲେଇ ଆସି ଇଆଡ଼େ ପିଲାମାନେ ଲେଗକେ। ପିଲାମାନେ ଯେ ଜୁଇ ଜୁଆ ଧରିକରି ପୁରା ରେଡି କରିଥିସନ୍ ନା, କଟା କରି ପୁରା ଏଇଟା ବାହାର କରିକି ପୁରା ରେଡି କରିଦିସନ୍ ନା। ଇଆଡ଼େ ଯେ ଏଇ ଦୁଇଟାକେ ହତ୍ୟା କରିଦେବା ବେଲକେ ମତେ ଗୁଲଗୁଲା ଲାଗି ଯାଉଥିସି। ଇଆଡ଼େ ଯେ ମୋର୍ ବୋବା କରରାକେ ପୁରା ଭୁଳ୍କ ଭୁଳ୍କ ରେଥିସି ମଝାରେ ଏତନ। ଇଆଡ଼େ ଯେ ସକାଲ ପେଇ ଯାସି, ସମସ୍ତଙ୍କୁ ରାଧେ ରାଧେ, ହ୍ୟାପି ହୋଲି। ଆଜି ହୋଲି ଦିନ ସମସ୍ତଙ୍କ ଶୁଭକାମନା ହଉ ବୋଲିକରି ମୁଇଁ ଗୁଟେ ପ୍ରାର୍ଥନା କରିଦେସି। ଇଆଡ଼େ ଯେ ଆଉ ବଏଲ 10 କିଲୋ ବୋହି ଆନିଥିସନ୍ ନା, ଇମାନକେ ଜୀବନକେ ଦେଖିକରି ମତେ ବି ଗୁଲଗୁଲା ଲାଗି ଯାଉଥିସି। ଇଆଡ଼େ ଯେ ନନି ପିଲାମାନେ ଫଟ୍ ଫଟ୍ ନୂଆ ଶାଢ଼ୀ ଘସି ଦେସନ୍। ଇ ଭେଇ ଗୁଟେ ଯେ ରକ୍ତି ବନାମା ବୋଲିକରି ହଲ୍ଦି ମିର୍ଚା କଲେକ୍ସନ୍ କରୁଥିସି। ଦିଅ ଗୋ, ଏତେ ନି ହେ, ଆର୍ ଦିଅ ବଲସି। ଇଆଡ଼େ ଯେ ମୋର୍ ବୋବାକେ ନି ପୁରଲେ ଯେ ଆର୍ ଟିକେ ଦିଅ ଗୋ, ଆର୍ ଟିକେ ହଲ୍ଦି ଟିକେ ଦିଅ, କମ୍ ହେଇଗଲା ବଲସି। ହଲ୍ଦି ମାଗି ମୁଗା ଦେସି, ପୁରା ଭୁକେଇ ଦେସି, ଆର୍ ଟିକେ ଦିଅ, ଆର୍ ଟିକେ ଦିଅ ବଲସି। ହଁ, ହେଲା ଯେ। ସମସ୍ତଙ୍କର ଘରନୁ କଲେକ୍ସନ୍ କରି କରି ବୋହି ଆନସନ୍। ଇଆଡ଼େ ଯେ ସେଟ୍କେ ମାଲା ଆଲମ ବୋଲିକରି ପିଲାମାନେ ସବୁ ଆଗଲି ଆଗଲି ପଲେଇ ଆସନ୍। ତାପରେ ନନି ଲୋକମାନେ ବି ଗୁଟେ ଗୁଟେ କରି ଠୁଇଲ୍ ହେଇ ଆସତ୍। ଇ ମାଲା ଆଡ଼ୁ ନଡ଼ିଆ କାହାକେ ଓଲାମୁ ଯେ ତମେ ଜାନି ପାରୁଥିବ ନା ଇହାଦେ। କଥା ହଉ ହଉ ସେଟ୍ ବି ପଲେଇ ଆସି ଆମର୍ ଜାଗା ଲେଖ୍କେ। ଇଆଡ଼େ ଯେ ନନି ଲୋକମାନେ ଆର୍ କିଏ କିଏ ଆସ୍ବା କେଁ ବୋଲିକରି ୱେଟ୍ କରିଥିସନ୍। ସେଟ୍ ଆର୍ ଦୁଇଟାକେ ଫୋନ୍ କରି ଦେଖ୍ସି, ଆସ୍ବେ କି ନି ଆସ୍ବେ ନା ବୋଲିକରି। ସେଟ୍ କହେସି, ହେ ଦୁଇ ଜଣ ନି ଆସନ୍ ନା, ଅଲଗା ଆଡ଼େ ଯାଇଛନ୍, ମତେ ଏକ୍ଲାକେ ଓହ୍ଲେଇ ଦିଅ ନା, କିଛି ନି ହୁଏ ବୋଲିକରି କହେସନ୍। ଠିକ୍ ଅଛେ, ଆମେ ଜଣେ ଖେଲେ ବି କରିଦେମୁ ନା, ଆମର୍ ତ ଇଟା କର୍ତ୍ତବ୍ୟ ହେ, ଆମେ କର୍ତ୍ତବ୍ୟ ଲିଭାମୁ ନା ବଲସନ୍। ତାପରେ ସେଟ୍କେ ମାଲା ଓହ୍ଲେଇ ଦେସନ୍। ମାଲା ଓହ୍ଲେଇ ଦେଇ ସାରିଲା ପରେ ସିନ୍ଦୁର ସୁନ୍ଦାର ଖୋଜସନ୍। ସିନ୍ଦୁର ଟିକେ ବାହାର କରି କରି ସେଟ୍କେ ଲଗେଇ ଦେସନ୍। ତାପରେ ଆଉ ଗୁଟେ କାଣା ଖୋଜସନ୍, ହଁ, ମିଠା ଗୁଟେ ଖୋଇଦେମୁ ନା ବଲସନ୍। ମିଠା ନେଇକରି ଧରେଇ ଦେସତ୍। କିଛି ନି ହୁଏ, ସାଙ୍ଗେ ତ ମିସ୍ତ୍ରୀ ଅଛେ, ମିସ୍ତ୍ରୀକେ ବି କରି କୁରା ଦେମୁ ନା ବଲସନ୍। ମିସ୍ତ୍ରୀକେ ବନ୍ଦାବନ୍ଦି କରି କରି ସବୁ ପୂଜା ପାଠ, ମିସ୍ତ୍ରୀକେ ବି ପୁରା ଗୁଟେ ମାଲା ଓହ୍ଲେଇ ଦଉନା ବଲସନ୍। ତାପରେ ମାଲା ମୁଲି ବାହାର କରି କରି ମିସ୍ତ୍ରୀକେ ବି ତାର ବେକେନେ ଓହ୍ଲେଇ ଦେସନ୍। ଓହ୍ଲେଇ ଲାଦି କରି ଟିକା ଗୁଟେ ଦେଇ ଦଉନା ହୋ, ଟିକା ବି ତାକର ପୁଣ୍ୟ ହେବା ବଲସନ୍, ଟିକା ଗୁଟେ ଦେଇ ଦେସନ୍। ତାପରେ ସେଟ୍କେ ଏତେ ନି ହୁଏ, ଆର୍ ଟିକେ ରଙ୍ଗ ଲଗେଇ ଦେମା ବଲସନ୍, ଆର୍ ଟିକେ ନେସନ୍ ଆରୁ ଦୁଇ ଗାଲେ ଟିକେ ଟିକେ ଖୁର୍ସୁ କରି ଦେସତ୍ ଘସି। ଇଆଡ଼େ ଯେ ଟୁକେଲ୍ ଲୋକମାନେ ସରିଲା କରି ପିଲା ପାଟି ମାଲା ଓହ୍ଲାମା ବୋଲିକରି ପିଲା ପାଟି ପଲେଇ ଆସତ୍, ମାଲା ମୁଲି ଆନିକରି ତଲେନେ ରଖିଦେସତ୍। ରଖିଦେଇ ସାରିଲା ପରେ ମାଲାକେ ପୁରା ହିଟା ହୁଟି କରସତ୍, ଟିକେ ବାଛିକରି ଲଗାମୁ, ଭଲଟା ଗୁଟେ ଲଗାମୁ ବଲସନ୍, ଆର୍ ଟାନା ଟୁନି କରସତ୍, ଆର୍ ଗୁଟେକେ ହିଟେଇ ଦେସତ୍ ପୁଟୁକ୍ କରି। ହିଟେଇ ଦେଇ ସାରିଲା ପରେ ଲୋକମାନକେ ଦେଖ ବଲସି, ମୁଇଁ ଦେଖେଇ ଦୁଖା ଦେସି କିନ୍ଦ୍ରେ ମଲ୍ଲେ କରି ଭୁଡ଼ୁଂ କରି। ତାପରେ ମାଲା ବି ହିଟେଇ ନି ସାରବା ତଲେ ହୋ, କାଣା ଲଟକି ଯାଇସି ଯେ ଏନ୍ତା କରି। ତାପରେ ଆର୍ ଗୁଟେ ତେଜୁ ବି ଆସି ହିଟେଇ ହୁଟା ଦେଇଆସି, ହିଟେଇ ହୁଟା ଦେଇ ସାରିଲା ପରେ ଇଟା ଦେ, ଇଟା ଭଲ୍ ଅଛି ବଲସି। ହିଟେଇ ହୁଟା ଦେଲା ପରେ ହେତେ 10 ଟଙ୍କା ଅଛି, ହେଟା ଭଲଟା ଦେ, ନି ହେଲେ ସେଟ୍ କହେବା ବଲସି। ତାପରେ ହିଟା ଆସି ଆର ଦେସି ନେ ମାଲା ବୋଲେ ବଡ଼କୋ ନେ ବେକେଇ ନେ। ତାପରେ ମୁଡ଼ିଆ ଗୁଟେ ମାରିଦେସି। ବେସ୍। ତାପରେ ମୁଇଁ ଫଗୁ ଆନମି, ତୁଇ ନି ମାଖୁ, ହେନ୍ତା କେବେ ହେଇ ନି ପାରେ ବଲସି। ଲଗେଇ ଦେସି। ତାପରେ ସେଟ୍ ବି କହେସି, ମୁଇଁ ବି ଦେମି ଲଗେଇ, ପୁସୁ ତୁଇ ବି ଲଗାବୁ, ମୁଇଁ ବି ଆର୍ ପାରେ ଦେମି ଲଗେଇ ବଲସି, ଆର୍ ଦେସି ଲଗେଇ ଦୁଇଟା ଗାଲେ ପୁଚୁକ୍ ପାଚକ୍ କରି। ଲଗେଇ ଲୁଗେଇ ଦେଇ ସାରିଲା ପରେ ଇଆଡ଼େ ମିସ୍ତ୍ରୀ ବାଟାନ୍ସି, ମିସ୍ତ୍ରୀକେ ବି ଟିକେ ହିଟା ହୁଟି କରସି ଗୁଟେ ମାଲା। ତାପରେ ରେଡି ରୁଡା କରସି ଆର୍ ଉପରଟା ଲଗେଇ ଦେସି ହୋ, ଇଟା 10 ଟଙ୍କା ଅଛି ବଲସି, ଇଟା ବି ଦେସି ବୋଲି। ଓହ୍ଲେଇ ଉହ୍ଲା ଦେଇ ସାରିଲା ପରେ ନାଇଁ, ଆର୍ ଟିକେ ରଙ୍ଗ ଟିକେ ଦେସି, ଟିକା ଗୁଟେ ଦେଇ ଦେସି ନା ହୋ ବଲସି। ଟିକା ଗୁଟେ ଦେଇ ସାରିଲା ପରେ ମିସ୍ତ୍ରୀ ବି କହେସି, ମୁଇଁ ବି ଗାଲେ ଦେସି ଘସି। ଏ, ତୁଇ ଗାଲେ ଘସବୁ, ମୁଇଁ ଗାଲେ ନି ଘସେ, କେବେ ହେଇ ନି ପାରେ ବଲସି, ଦେସି ଘସି। ତାପରେ ମୁଡ଼ିଆ ଗୁଟେ ମାରି ଦେସି, ହଁ ହୋ, ଆଶୀର୍ବାଦ ହେ ଆଜି ବଲସି। ତାପରେ ଯେ ପଛେ ବନ୍ଦା ବୁନ୍ଦି କରସି, ବନ୍ଦା ବୁନ୍ଦି ଦେଇ ସାରିଲା ପରେ ତାପରେ ଆଉ ଗୁଟେ ସେଟା ଡ୍ରାଇଭର ଗୁଟେ ଆସି, ମୋର୍ ଭଞ୍ଜା ଗୁଟେ, ଜାନେ ବି ଦୁଇ ଗାଲାନେ ଦେଇ ଦେସି ଇଆଡ଼େ। ମୁଇଁ ଯେ କିନ୍ଦ୍ରେ କିନ୍ଦ୍ରେ ସୁଟିଂ କରିଥିସି, ମକେ ଯେ କେହି ନି ଦେଖବାର୍ ନାଇଁ ନେ। ଚାଲ, କିଛି ନି ହେ ବଲସି ମୁଇଁ ବି। ଦେଖ ପିଲେମାନେ ଦେଖ, ଇଆଡ଼େ ଦେଖ କେନ୍ତା ଦିଶୁଛେ ବଲସି। ତାପରେ କିନ୍ଦ୍ରି କୁନ୍ଦା କରି ଦେସି, ଇଆଡ଼େ ଯେ ମାତାଲ ଛାଣି ଯାଉଥିସି। ନଡ଼ିଆ ଗୁଟେ ସେଟ୍ ତଲେ ପୁରା ଫୁଟେଇ ଦେସତ୍। ହଁ, ସ୍ୱାହା ସ୍ୱାହା ଭୁରକୁଟି ସ୍ୱାହା ବଲି ଦେସତ୍। ନଡ଼ିଆ ବି ପୁରା ଭଡ଼କନେ ପୁରା ବଢ଼ିଆ ଫୁଟି ଯାସି ହୋ। ଫୁଟି ଫୁଟା ଦେଇ ସାରିଲା ପରେ ପୂଜା ପାଠ କରିଦେସତ୍, ତୁଇ କା ଭଗବାନ ହେ, ନି ହେ ବସତ୍। ଆର୍ ଦୁଇଟା ଲୋକ୍ ଭିଡ଼ସତ୍, ଭିଡ଼ା ଭିଡ଼ି କରି କରି ଅଗରବତୀ ରେ ଦେସତ୍ ଖୋଚି। ଯା ପୂଜା ପାଠ ଖା ବସତ୍। ଖେଇ ଖୁଆ ସାରିଲା ପରେ ଇଆଡ଼େ ପୁରା ଫୁଲ୍ ହସି ହେଇଯାସି ସେଟ୍କେ। ବାଃ, ମୁଇଁ ଗୁଟେ ଭଗବାନ ବନିଗଲି ନା ବଲସି। ତାପରେ ଏ ସିଗାରେଟ୍ ଗୁଟେ ମାରି ଦେ ହୋ, ଏ ଆଜ୍ ମାରମୁ କେଁ ହୋ, ଆଜି ଦିନେ ନି ମାରବ, ଦି ଦେସତ୍ ଲଗାଡ଼େ। ଏରେ, ସଭେ ଗୁଟେ ଗୁଟେ ଟିକ୍ ଦେବୁ ନା ହୋ ବସ, ସଭେ ଟିକ୍ ଟିକା। ଇଆଡ଼େ ଯେ ଆମକେ ସିଗାରେଟ୍ ଧରାବ, ଆମେ ଭିଆପି ନି ଦେଖାମୁ, କେବେ ହେଇ ନି ପାରେ ବସନ୍। ଭଞ୍ଜାରେ ପଂ ପଂ ଟାଣି ଦେସ, ୱାଓ, ସବକର୍ ସାମନେ ନେ। ଚଲ, ଆଜି ତ ହୋଲି ସରିଗଲା ବୋଲିକରି ମୁଇଁ ବି ପୁଦୁ ପୁଦୁ ଟିକେ ଡୋଗେଇ ଦେସି ପୁଦାଂ ପୁଦାଂ। ଇଟା ହେ ନା ଲାଷ୍ଟ ହୋଲି ବୋଲିକରି ହ୍ୟାପି ହୋଲି, ହ୍ୟାପି ହୋଲି, ହ୍ୟାପି ହୋଲି ବୋଲତେ ଧୁମଧୁମା ଟିକେ ଡୋଗେଇ ଦେସି। ହ୍ୟାପି ହୋଲି, ହ୍ୟାପି ହୋଲି, 2026ର ହ୍ୟାପି ହୋଲି ଲାଷ୍ଟ।